ହ୍ୟାଲୋ ଗାଇସ୍, ଫେର୍ ଥରେ ସ୍ୱାଗତ ମୋର୍ ନୂଆ ଭ୍ଲଗ୍‌କେ। ତ କେନ୍ତା ଅଛନ୍ ମୋର୍ ଭାଇ ବହେନ୍ ଦାଦା ମାନେ? ମୁଇଁ ତ ବହୁତ ଭଲସେ ଅଛେଁ, ଆଶା କରୁଛେଁ ତମେମାନେ ବି ବହୁତ ଭଲସେ ଥିବ। ତ ଆଜି ଦେଖମା ଆମର୍ ବେରାଡ଼େ କାଣା କାଣା ଚାଷ୍ ବାସ୍ କରୁଛେ, ସେଟା ଟିକେ ଦେଖମା ଭିଡ଼ିଓରେ। ଆମର୍ ବେରାଡ଼େ କିଛି ନି ଦେଖାବାର୍, କାଣା କାଣା ଚାଷ୍ କରୁଛେଁ ଯେ ଦେଖମା କାଣା କାଣା କେତେ କେତେ ଦୂର୍ ଗଲାନ ଯେ। ତ ମୁଇଁ ଆଜ୍ ଗୁଟେ ଜିନିଷ୍ ଦେଖାବାକେ ଯାଉଛେଁ ଏନେ। ତ କାର୍ ଘରେ ଥିବା, କାର୍ ଘରେ ନି ବି ଥିବା, ବାକି ବହୁତ ଦିନର୍ ଜିନିଷଟେ ଇଟା, ମାନେ ଆଗର୍ ଜିନିଷ୍ ମାନେ ଲୋପ୍ ପାଇ ଯାଉଥିବା ନା। ତ ଆମର୍ ଘରେ ସେଟା ଦୁଇଟା ଅଛେ, ଦେଖମା ଯାଉଁ। ତ ଦେଖିପାରୁଥିବେ, ଇଟା ଆଗର୍ କାଲର୍ ଗୁଟେ ଚୁଇଲ୍ ଇଟା, ଇ ଭିତରେ ବଢ଼ିଆ ଚଲସି ଜୁଏ। ଭିତରେ ଇଟା ଇଆଡ଼େ କାଠ ଲଗାବାର ପଡ଼୍ସି, ଆର୍ ଉପରେ କିଛି ଜାଣେ ରାନ୍ଧବାର୍ ଅଛି, ସେନେ କରେଇ କୁରା ବସା ଯାଏସି, ଇନେ ବଢ଼ିଆ ଜୁଏ ଜଲସି। ତ ଆଜି ଦେଖିପାରୁଥିବେ, ପୁରା ଖରା, ଖରା ଖୁବ୍ କରୁଛେ ଇଟା। ଖରାକେ ଦେଖିଲେ ତ ପୁରା 12 ବାଜଲା ଏନ୍ତା ଲାଗୁଛେ, ବାକି ସକାଲର୍ 7 ବାଜିଛେ, 8 ବାଜିଛେ। ଆଡ଼େ ଦେଖିପାରୁଥିବେ, ପୁରା କେନ୍ତା ମେଘର ତାର ହାଲଚାଲ୍ ଟିକେ ଇଆଡ଼େ କିଛି ଏନ୍ତା ଅଛି। ସବୁଆଡ଼େ ପୁରା ମେଘ ନି ଧରବାର୍, ସବୁଆଡ଼େ ପୁରା ଶାଗୁଆ ହେଇକରି ଅଛି। ଆଡ଼େ ଟିକେ ମେଘ ଧରିଛେ ଯେ ବର୍ଷା ହେବାର ଚାନ୍ସ ନାଇନ, ବାକି ଖରା ଘରେସ୍ କରୁଛେ। ଇଟା ହଉଛେ ମୋର୍ ସେ ବ୍ଲାକ୍ ଡାଇମଣ୍ଡ। ଦେଖମା ଯାଉଁ ବେରାଡ଼େ କାଣା କାଣା ଅଛି, ଆମର୍ ବେରାଡ଼େ କାଣା କାଣା ଜଗେଇଛୁଁ। ତ ଗାଇସ୍, ଦେଖିପାରୁଥିବେ, ଇଆଡ଼େ ଆମର୍ ମେକା ଗଛ ଜଗେଇଛୁଁ ଇଟା। ତ ମେକା ହେବାର ବି ଷ୍ଟାର୍ଟ ହେଇଗଲା ନା। ଏଡ଼କି ଏଡ଼କି ହେଇଛେ, ଭିତରେ ହେଇଥିବା ନା ଏନ୍ତା ଲାଗୁଛେ ମେକା। ତ ଇଟା ମୋର୍ ବୁହେନ୍ ଜଗେଇଛେ, ମତେ କହୁଥିଲା ଚାଲ୍ ଜଗାମା ବୋଲିକରି ଯେ ମୁଇଁ ନି ବଏନି। ତୁଇ ଜଗା ନା ବୁଆ ବଏନି, ର ର ଖାଇ ଆଇବୁ ବଏଲା। ଗୁଟେ ଖୁଏଇ ନି ଦିଆ ବୋଲଛି ବା, କେନ୍ତା କରବା ଯେ। ବାକି ମତେ ମେକାକେ ଦେଖଲାକେ ମନ୍ ଲାଗଲା ନା ଖାଇବାର୍ ଲାଗି। ମାନେ ଫଲଲା ନା, ବାକି ଗୁଟେ ଗୁଟେ କଷି କଷି ହେଇଛେ, ଛୋଟ ଛୋଟ ହେଇଛେ। ଗୁଟେ ଗୁଟେ ଫଲି ହେଇଥିବା ନା କେନ୍ତା ଲାଗୁଛେ ଭିତରେ। ଗୁଟେ ଭାଙ୍ଗିକେ ଟ୍ରାଏଲ୍ କରି ଦେଖମା କେଁ। ଟ୍ରାଏଲ୍ କଲେ କିଏ ଭାଙ୍ଗଲା ରେ ବୋଲିକରି ହୁଡ଼ବା କଲେ ବୁଆ। ନି ଭାଙ୍ଗ, ବାକି ମେକାକେ ଦେଖଲାକେ ମନ୍ ଲାଗୁଛେ ଖାଇବାର୍ ଲାଗି। ତ ଇଆଡ଼େ ଖରା ଯେନ୍ ପ୍ରକାର କରୁଛେ ଯେ ନିକେ ମହାନ ମୁସ୍କୁଲ। ଖରା ଥି ଭିଡ଼ିଓ ବନାବା ଟିକେ ମହାନ ମୁସ୍କୁଲ ଏ। ତ ଇଆଡ଼େ ଦେଖିପାରୁଥିବେ, ଇଟା ଆମର୍ ଘରେ ଫିର୍ ଝୁନଗା ଜଗେଇଛନ୍, ଝୁଲେର୍। ଆମେ ତ ରାନ୍ଧି କରି ନି ଖାଏସା କେଁ। କାର୍ ଘରେ କେନ୍ତା କେନ୍ତାରେ ଖାଏସନ୍ ଯେ କମେଣ୍ଟରେ ନିଜର ମତାମତ ଜଣାବେ। ଏଡ଼କି ଏଡ଼କି ହେଇଛେ ଇଟା। ଯେନା ଚାରି ପାଞ୍ଚ ହେଇଛେ ଇଟା ବରା ଧରଥୁନୁ। ବାକି ଖରା ଲାଗି ସବୁଆଡ଼େ ସବ୍ କେନ୍ତା ହେଇଗଲାନ, ମରବାର୍ ଚାନ୍ସ ଇଟା, ମରବାର୍ ଉପରେ ହେଲାନ ଇଟା। କି ଲଟା ବାକି ଗୁଟେ ଗୁଟେ ଦିଶୁଛେ। ସବୁଆଡ଼େ ପୁରା ମାଏଟ୍ ବି ଫାଟି ବସଲାନ, ଇଟା କେନ୍ତା ହେବା ଯେ, ବଞ୍ଚବା କି ମରବା ଯେ। ତ ଗାଇସ୍, ଇଆଡ଼େ ଦେଖିପାରମା, ଇଟା ଆମର୍ କକଡ଼ୋ ଗଛ ଅଛି। ଏଥି ତ କକଡ଼ୋ ଇଟା ଆମେ ବହୁତ ଖେନୁନ, ହେଇଗଲାନ 5-6 ବରଷ ଇଟା କକଡ଼ୋ ଜଗାବାରଟା। ବର୍ଷା ହେଲେ ଜଗସିନ, ଏଥିରେ କନ୍ଦା କକଡ଼ୋ ଗଛ ହେସି। ଦେଖିପାରୁଥିବେ, ଏଇଟା ଏଇଠି କକଡ଼ୋଟେ ଅଛି। ଛୋଟ ଛୋଟ ହେଇଛେ, ଆର୍ ଦିନ ପାଞ୍ଚ କଲେ ଏଇଟା ବଡ଼ ବଡ଼ ହେବା, ଖାଏମୁ ଆମେ। ବହୁତ ହେଇଛେ ଏଇଟା, ବନା ବଡ଼ ବୁଟା ମାରିଛେ। ଲହନ ଅଛି। ତ ଇଟାକେ କହେସନ୍ ରେଞ୍ଚ, ଯେନ୍ଟା କି ଇ ଉପର ଇଟା ନିକେ ରହେବା କକଡ଼ୋ ଗଛ। କକଡ଼ୋ ଗଛ ନି, ଲହ ଇଟା, ଲହ ଲମିଛେ। ତ ଏଥିରେ ବୁନ୍ଦ କେନ୍ ଆଡ଼େ ଅଛେ ସେଟା ଦେଖମା ଯାଉଁ। ଆମେ ଇନେ ଜଗେଇଛୁଁ ଇଟା। ଇନୁ ଇନେ ଜଗେଇଛୁଁ, ସେ କନ୍ଦାକେ ତ ପିନ୍ଧୁଛେ ନି କି, ଆଡ଼େ ଯାଇକରି ଦେଖିପାରୁଥିବେ, ଇଟା ଲମିକରି ଯାଇଛେ, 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 ଯାଇଛେ। ଆର୍ ଇନେ ଏଡ଼େ ବୁଟା ଇଟା ମାରିଛେ। ତ ଗାଇସ୍, ଇଟା ଗୁଟେ ଅଛେ ଆମର୍ ଲେସିଙ୍ଗା ପତର୍, ଇନୁ ଯେନ୍ଟା ଆମେ ନେସୁଁ, ଦାଲ୍ ଦାଲି ପରଜିବା ଲାଗି ଗୁଟେ ଇଟା ଜଗେଇଥିସୁଁ ବଇନୁ, ଭାବୁନୁ ଏଡ଼େ ହେଇଛେ, ଜଲ୍ଦି କିନା ବଢ଼ି ନି ପାରବାର୍। ଫ୍ରେଣ୍ଡସ୍, ଇଟା ମାଖନ୍ ଗଛଟେ ଛୋଟ୍ ହେଇଛେ ଯେ ବଢ଼ି ନି ପାରବାର୍। ଇଟା ଗୁଟେ ଇଥିର୍ ଲାଗି ରେଞ୍ଚ ଦିଆହେଇଛେ, ଇଟା ଜଗବା, ଯିବା ଏଥି ଲହ ଯିବା ଉପରକି। ତ ଇଆଡ଼େ ଆମେ ଏଟା ଜନି ଗଛ ବି ଜଗେଇଛୁଁ ଇନେ। ଜନି ତ ନି ଫଲବାର୍ ତେଲ୍। ଇଥି ବି ରେଞ୍ଚ ଉପରକେ ଯାଇଛେ। ଫୁଲ୍ ଫୁଟବା ଇଟା। ଆର୍ କେତେ ଦିନ ଗଲେ ଫଲବା ନା ଇଟା ବି। ତ ଇଆଡ଼େ ଜଗେଇଛୁଁ ଆମେ ଇଟା କାନ୍ଦୁଲ୍ ଗଛ୍। କାନ୍ଦୁଲ୍ ଗଛ୍ ବି ଛୋଟ୍ ଛୋଟ୍ ହେଇଛେ। ହେ ସବୁ ସରି ସୁରା ଯିବାର କାନ୍ଦୁଲ୍ ଗଛ୍ ଲାଷ୍ଟ କି ଇଟା ହେବା। ଯେନ୍ଟା କି ହଲ୍ ଗାଏ ଦାମୁର୍ ଆସିକରି ବି ଖାଇ ପାରବେ ଯେନ୍ତା ନିକେ। ଆମେ ଖାଇ ନି ପାରେ ନା, ହଲ୍ ଗାଏ ଦାମୁର୍ ଲାଗି ଜଗା ହେଇଛେ ଇଟା। ଲଟା ବାକି ନା ବହୁତ ହେଇଛେ। ଏନେ ଚାର୍ ପାଞ୍ଚ ଗଛ୍ ଦିଆ ହେଇଛେ ଇଟା। ଅଡ଼େ ବି ନି ହୁଏ ନା। ଇଆଡ଼େ ଅଛେ ଇଟା କରଲା ଗଛ୍। କରଲା ଗଛ୍ ବି ଦେଖିପାରୁଥିବେ, ଫୁଲ୍ ଗୁଟେ ଗୁଟେ ଫୁଟିଛେ, କରଲା କେତ୍କି ଫଲବା ଯେ କିଏ ଜାନେ। ସେ କରଲା ଗଛ୍ ପଛେ ମରିଗଲା ନା, କରଲା ନି ଫଲବାର୍ ତେଲ୍। ଆର୍ କେତେ ଦିନ ଲାଗ୍ବା ସେ କରଲା ଫଲବା କେଜି। ଇଆଡ଼େ ବି ଇଟା କରଲା ଗଛ୍ ଅଛେ। ମାଖନ୍ ଗଛ୍ ଗୁଟେ ତକ ଲମଲା ନା ଇଟା। ଆର୍ ଇଟା ହଉଛେ କାକୁଡ଼ି ଗଛ। ଇ ଗଛର୍ ପତର୍ ଦିନେ ମୁଇଁ ରାନ୍ଧିରି ଖାଇଦେନି ବୋ। ମାଖନ୍ ପତର୍ ବଏନି ଆର୍ ନିକେ ମାଖନ୍ ଗଛର୍ ଶାଗ୍ ବଏନି ତୁଲି ନିକେ ରାନ୍ଧିରି ଖାଇଦେନି ମୁଇଁ। ପଛେ ଦେଖୁଛେଁ ଯେ ନିକେ ଦେଖି ନିକେ ଯେ ପତର୍ ଛିଡ଼େଇଛେଁ, କିଏ ଛିଡ଼ାଲା ରେ ବୋଲଛେଁ। ପଛେ ମୁଇଁ ଫେର୍ ଭାବ୍ନି ଯେ ଇଟା ତ ମୁଇଁ ହେଦିନେ ଛିଡ଼େଇ କରିନେନି କା ମାଖନ୍ ଶାଗ୍ ଗଛ୍ର ପତର୍ ବୋଲିକିରି। ରାନ୍ଧି ରୁନ୍ଧା କରି ଖାଇଦେନି, ଆର୍ ପଛେ ଦେଖୁଛେଁ ଇଟା। ବାକି ଭଲ୍ ଲାଗଲା, ମାଖନ୍ ଶାଗ୍ ଏନ୍ତା ଲାଗଲା ନା। ସିଆଡ଼େ ଗୁଟେ ପତକା ଉଡ଼ିଛେ, ଦେଖିପାରୁଥିବେ, ହେଟା ହଉଛେ ଆମର୍ ଗାଁର ମନ୍ଦିର୍। ଟିକେ ବାଗରେ ଦିଶୁଛେ। ଇଟା ଗୁଟେ ହଉଛେ ଆମର ଖଜୁର୍ ଗଛ୍। ଖଜୁର୍ ଗଛ୍‌ର ବ୍ୟାକଗ୍ରାଉଣ୍ଡ ସିନ୍‌ଟା ଭଲ୍ ଦିଶୁଛେ, ଦେଖିପାରୁଥିବେ। ଇଆଡ଼େ ସାଗୁନ୍ ଗଛ୍ ମାନେ ଅଛେ, ଭଲ୍ ଦିଶୁଛେ ନା? ୱାଓ। ଖଜୁର୍ ଇଥି ଯେନ୍ ମିଠା କରସି ଯେ ନି କହନା, ପୁରା ବହୁତ ଫଲସି ଖରା ମାସେ। ତ ଫ୍ରେଣ୍ଡସ୍, ଆମେ ହେନା ଫୁଲ୍ ଗଛଟେ ଜଗେଇଛୁଁ ହେଟା। ଫୁଲ୍ ଗଛ୍ ବି ଦେଖିପାରୁଥିବେ କେନ୍ତା ଫୁଟିଛେ, ଖାଲି ବହୁତ ଫୁଟିଛେ ଫୁଲ୍। ହେନା ବେଲ୍ ଗଛ୍ ଗୁଟେ ବି ହେନ ଅଛେ, ଛୋଟ୍‌ଟା ଗୁଟେ ହେନ ଅଛେ। ହେଟା ଗୁଟେ ହଉଛେ ବମୁର୍ ଗଛ୍ ହେଟା, ହେଟା ବମୁର୍ ଗଛ୍ ହେଟା। ଏଟା ହଉଛେ ବେଲ୍ ଗଛ୍‌ଟେ ହେନ ଅଛେ ଫୁଲ୍ ଗଛ୍‌ରେ ସିଆଡ଼େ। ତ ଇଟା ଆମେ ଜଗେଇଛୁଁ ବିରି। ବିରି ଇନେ ନିକେ ଜଗାଲା ବେଲେ ବର୍ଷା ଗୁଟେ ଏନ୍ତା ହେଲା ଯେ ନିକେ ବିରି ଗୁଟେ ନି ଦିଶେ, ସବ୍ ଧୁଇ ଧୁଆ ନେଇକରି କୁହି ଗଲା ନା ବୋଲୁଥିଲୁ। ପାଏନ୍ ତ ଇନେ ଆଁଠେ ଜମା ହେଇଥିଲା, ବାକି ଆଜି ବହୁତ ହେଇଛେ ନା ବିରି, ସବ୍ ବିରି ଗଛ୍ ନେ, ଲଟା ନିସି, ସବୁ ବିରି ଗଛ୍ ଦିଶୁଛେ। ଭଲ୍ ହେଇଛେ ନିକେ ବିରି। ମୁଗ୍ ଜଗାସୁଁ ଅଲଗା ବର୍ଷ ଯେ, ବାକି ଏଥର ବିରି ଜଗେଇଛୁଁ ଆମେ ଇନେ। ବିରି ତୁନ୍ କାହାକେ ଭଲ୍ ଲାଗ୍ସି ବିରି ଦାଏଲ୍? ମତେ ତ ଖୁବ୍ ବହୁତ ଭଲ୍ ଲାଗ୍ସି ବିରି ଦାଏଲ୍। ଭାତ୍ ଦୁରା ନିକେ ସାନିକରି ଖାଇଦେବା ବେଲେ ପାରେ କି ସଟି ଯାଏସି ନା ଭିତର୍ କି। ଭାତ୍ ଚାବବାର୍ ନି ପଡ଼େ ନା। ତ ଫ୍ରେଣ୍ଡସ୍, ଇଟା ଗୋଟେ ମାଖନ୍‌ଟେ ଛୋଟ୍‌ଟା ଫଲିଛେ, ଦେଖିପାରୁଥିବେ। ଇଟା ଏଡ଼କି ହେଇଛେ ଇଟା। ଆର୍ ଇଟା ମାସେ ଲାଗ୍ବା ଦେଲେ ବଡ଼୍ ହେବାର୍ ଲାଗି। ଏଣେ ମୋର୍ ବଡ଼ମା ମାଖନ୍ ଶାଗ୍ ତୁଲୁଛନ୍। କେତେ ପେଲାନ ଗୋ? ତୁରା ବାଗର ପେଇଛନ୍। ହେଣୁଆ ତେ ରାନ୍ଧବା, ହେଣୁଆ ତେ ରାନ୍ଧବା କେଁ ଗୋ? ହେଣୁଆ ତେ ରାନ୍ଧବା ବେଲେ ଟିକେ ଦେବ, ଖାଇମି ମୁଇଁ। ବନା କରି ତୁଲି ତ। ଇନେ ଗୋଟେ ମାଖନ୍ ଫଲିଥିଲା, ଛୋଟ୍‌ଟା ଗୋଟେ, ସେ ମାଖନ୍ କେନ୍ ଗଲା କିଏ ଜାନେ। ଇନେ ଗୋଟେ ଥିଲା ଯେ ମାଖନ୍ ଟିକେ। ହେଁ? ବଖଲେ ଗଲା ବେଲେ ସେଟା ଟିକେ ବଖଲେ ଗଲା ବେଲେ ପାଚି ଗଲା ବେଲେ, ପାଚି ଯାଏସି କେନ୍ ଯେ। ମାଖନ୍ ଫୁଲ୍ ମାନେ ଫୁଟିଛେ। ଇଟା ବଜାର୍‌କେ ନେଲେ ନିକେ ଦୁଇଟାକେ 10 ଟଙ୍କା ଆର୍ ପତର୍ ଗୁଟେ ଥିବା। ହେଁ? ହଁ, କାକେର୍ ଶାଗ୍ ଦିନେ ଖାଇଦେନୁ। ଇଟା ଗୁଟେ ମାଖନ୍ ଫଲିଛେ ଛୋଟ୍‌ଟା। ଇଏ ମସ୍ତା ବୋଲେ ଠିକ୍ ଅଛେ, ଫଲତା ବୋଲେ ଆମେ ଖାଇତୁ ବୋଲୁଛୁଁ ଯେ ହଉଛେ ନି। ଆର୍ ଟିକେ ବଡ଼ ହେଲା ପାଚିକରି ଝଡ଼ି ଯାଉଛେ କେନ୍ତା ଯେ। ଇଥିରେ କାଣା ଗୁଟେ ଝିଟଲା ଏଥି, ମୂଷା ମରା ଦେଲେ କି କାଁ ମରା ଦେଲା, କେନ୍ତା କରି ବଞ୍ଚବା ଯେ? ଯଦି କହେବେ ତ କମେଣ୍ଟରେ, କେନ୍ତା କଲେ ମାଖନ୍ ରହେବା ଯେ? ଆର୍ ଟିକେ ଏଡ଼କି ହେଲା ବୋଲେ ନିକେ, ହେଁ, ପଡ଼ିଯିବା ନା ସେଟା ଝଡ଼ି କରି। ତ ଗାଇସ୍, ଇଆଡ଼େ ଦେଖି ପାରୁଥିବେ, ଏ କୁକୁରା ମାନେ ଅଛନ୍ ଏନେ। ଏଟା ମାନେ ନୂଆଖାଇ ଦିନେ ମାନେ ସବ୍ ପରସା ହେଇଯିବେ, ଭଲ୍ ଲାଗ୍ବା ହେଟା। ଭେଣ୍ଡି ରାନ୍ଧି ଯେ ଦୁଇ ପତର୍ ତୁଲସି। ଆଡ଼େ ଅଧା ବନେଇ ଦେଲା ତୁଲେ ମୋର୍ ବଡ଼ମା। ତ ଗାଇସ୍, ଇଆଡ଼େ ପଛଆଡ଼େ ଦେଖିପାରୁଥିବେ, ଏନ୍ତା ଖରା କରୁଛେ ନିକେ, ସବୁଆଡ଼େ ଧୋବ୍ ଧୋବ୍ ଦିଶୁଛେ ପୁରା, ଖାଲି ଖରା ଦିଶୁଛେ ନ। ମହାନ ମସ୍କରେ ବୁଆ, ଏନ୍ତାରେ ଖରା କରବା ବୋଲେ ଯେତେ ଶାଗୁଆନ୍ ହେଇଥିସି କେଁ, ସବୁ ପୁରା ଧୋବ୍ ଦିଶିଯିବା କେଁ, ସବ୍ କେନ୍ତା କେନ୍ତା ଦିଶବା କିଏ ଜାନେ, ପୁଡ଼ି ଯିବା ଏନ୍ତା। ଖରା ମାସେ କେନ୍ତା ଦିଶୁନି, ସବ୍ ଏନ୍ତା ଦିଶବା। ତ ଫ୍ରେଣ୍ଡସ୍, ଆଜି ହଉଛେ ଗୁରୁ ଦିବସ, ତ ସବୁ ଟିଚର୍ସ ମାନକେ ମୋର୍ ଆଡ଼ୁ ହ୍ୟାପି ଟିଚର୍ସ ଡେ। ତ ଗୁରୁ ବିନା ଏ ଦୁନିଆରେ କିଛି ଷ୍ଟାର୍ଟ ଏଖା ନି ହୁଏ, ସବୁ ଆମେ ଗୁରୁରୁ ହିଁ ଜାନସୁଁ। ତ ସବୁ ଗୁରୁ ମାନକେ ମୋର୍ ଆଡ଼ୁ ହ୍ୟାପି ଟିଚର୍ସ ଡେ। ତ ଇଆଡ଼େ ସ୍କୁଲର ଛୁଆ ପିଲାମାନେ ବି ଇଟା ଗୁରୁ ଦିବସ କରିକିରି ପଲେଇଲେନ। ଇଟା କାଁକଡ଼ା ମାନେ ହାତ ଧରିକିରି ବଇଛନ୍। କାଣା ଧରିକିରି ବଇଛ ପିଲେ? ଗୁରୁ ଦିବସ ଦିନ ଅଣ୍ଡା ଦଉଛନ୍ କେଁ? ଇଟା ବିସ୍କୁଟ ମାନେ, ବିସ୍କୁଟ ଦେଲେ କେଁ? ଆରେ ତାକେ ଅଣ୍ଡା ଦେଲେ କେଁ ତାକେ ଲାଗି? କେଁ ବିସ୍କୁଟ ଇଟା? ସବୁ ଇଟା ଗୁରୁ ଦିବସ କରିକିରି ବଇଛନ୍ ଛୁଆମାନେ। ହେଲୋ, ହେଲୋ କରୁଛନ୍ ଉପରେ। ତ ଇଆଡ଼େ କିଛି ସିନ୍ ଏନ୍ତା ଅଛି, ଦେଖିପାରୁଥିବେ। ମେଘ ପୁରା ବହୁତ ଭଲ୍ ଦିଶୁଛେ। ତ ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତେ ଥିଲା। ତ ଆମର ମେକା ଦେଖଲା, କାକେ ମନ୍ ଲାଗଲା ଖାଇବାର୍ ଲାଗି, ତ କମେଣ୍ଟ ମାଧ୍ୟମରେ ଜଣାବେ। ତ ଭିଡ଼ିଓ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। ବାଏ।